ମୁଇଁ ସୁନ୍ଦରଗଡ଼ିଆ, ଭାରି ବଢ଼ିଆ, ଚଲ୍ ଗୁରୁ ହେଇଯା ସୁରୁ। ଯେତେବେଲେ ଗୁଟେ ଲୋକ୍ ମରିଯିସି, ସେତେବେଲେ ତାର୍ ମୃତ୍ୟୁରେ ସବୁ ଲୋକ୍ ଗୁଟେ ଜାଗାରେ ସାମିଲ୍ ହେସନ୍, ତାର୍ ଆତ୍ମା ଶାନ୍ତି ଲାଗି। ସେ ପ୍ରକାର କାଉ ବି ଗୁଟେ ଏନ୍ତା ଜୀବ ଆଏ। ଯେତେବେଲେ ଗୁଟେ କାଉ ମରିଯିସି ହେଲେ, ଆଉ ବାକି କାଉରା ବି ଆସିକିରା ଗୁଟେ ଜାଗାରେ ତାର୍ ଆତ୍ମା ଶାନ୍ତି ଲାଗିନ୍ ସଭେ ଗୁଟେ ଜାଗାରେ ସାମିଲ୍ ହେସନ୍। ଆଗୁ ଜାନିଥିଲ କି? ଯଦି ଜାନିଥିଲ ହେଲେ ଆମର୍ କମେଣ୍ଟ ବକ୍ସରେ କମେଣ୍ଟ କର, ଆଉ ଆମର୍ ଚ୍ୟାନେଲଟାକେ ଲାଇକ୍, ସବସ୍କ୍ରାଇବ୍ ଜରୁର କରବେ। ଧନ୍ୟବାଦ।